ଗ୍ରାମ ହୀରାପୁରନୁ ଆସିଥିବା ଆମର ପୋଷ୍ଟ ହୀରାପୁର, ଥାନା ଲୋଇସିଂହା, ଜିଲ୍ଲା ବଲାଙ୍ଗୀର, ରାଜ୍ୟ ଓଡ଼ିଶା, ଗ୍ରାମ ହୀରାପୁର। ଆମର ବୟୋଜ୍ୟେଷ୍ଠ ସମ୍ମାନ ସହିତ ଆପଣଙ୍କ ବିଶ୍ୱ ରସ ଯା ଗଡ଼ି ଯାରେ ନନି ଯେନ୍ତା କେ ସେନ୍ତା। ହଁ, ହଁ। ରସ ଗଡ଼ି ଗଲେ ବି ସେ ଯେନ୍ତା କି ସେନ୍ତା ଥିଲା। ବେଲେ ସେ ଲୋକଟା କିଏ? ରସ ବେଲେ କାଣା? ଯୌବନକେ ରସ କହେସନ୍। ରସ, ରସ। ରସ, ଏ ରସ। ରସ। ଯୌବନ ସରିଗଲା ମାତ୍ର କିନ୍ତୁ ଯେନ୍ତା କି ସେନ୍ତା ଥିଲା, ସେ ଲୋକଟା କିଏ? କିଏ ଗୋ? ସେଟା ହେଇଥିବା, ସେ ଲୋକଟା କିଏ ହେଇଥିବା? ଶ୍ୟାମ। ରସ ଯା ଗଡ଼ି ଯାରେ ଯେନ୍ତା କେ ସେନ୍ତା। ବୋଲେ ରସ ଯା ଗଡ଼ି ଯାରେ। ଆମର ରସ ଯା ଗଡ଼ି ଯାରେ ନନି ଯେନ୍ତା କେ ସେନ୍ତା। ସେନ୍ତା କେ ସେନ୍ତା। ରସ ଯା ଗଡ଼ି ଯାରେ ନନି ଯେନ୍ତା କେ ସେନ୍ତା। ବାବୁ ଗୋ, ବୁଝେଇ କରି କହମା ନେ ଗୋ। ଆହେ ଶୁଣ ଶୁଣ ସଜନ ଦେଇ କରି ମନ। ଦ୍ୱାପର ଯୁଗର କଥା କର ହେ ଶ୍ରବଣ। ଆଗୋ ହସ୍ତିନାର ରାଜା ଦେଖ ଶାନ୍ତନୁ ରାଜନ। ଆଗୋ ଗଙ୍ଗା ଦେବୀକୁ ସେହି ଗୋ କରିଲେ ବରଣ। ତ ରାଜା ଶାନ୍ତନୁ ଯେତେବେଳେ ଗଙ୍ଗାଙ୍କର ରୂପ ଯୌବନ ଦେଖିକରି ତାଙ୍କୁ ବରଣ କରିଥିଲେ, ଗଙ୍ଗା ଦେବୀ ସତ୍ୟ କରିଥିଲେ ଶାନ୍ତନୁଙ୍କୁ ହଁ, ହଁ। ଯେ ମୁଇଁ ଯାହା କରବି, ମୋର୍ ହିସାବେ। ମୋର୍ କଥା ତମକୁ ରକ୍ଷା କରବା। ମୁଇଁ ଯାହା କହିବି ତମେ ତୁଣ୍ଡ ଉଠେଇ କରି ମତେ ପଦେ କଥା ନାଇଁ କହିବ ବେଲେ ମୁଇଁ ତମକୁ ବିବାହ କରବି ବେଲେ। ହଁ, ହଁ। ତ ଗଙ୍ଗାର ରୂପ ଯୌବନକେ ଦେଖିକରି ଶାନ୍ତନୁ ଯେତେବେଳେ ବିବାହ କରିଥିଲେ, ବିବାହ କଲେ। ତ ତାଙ୍କର ଛୁଆ ଜନ୍ମ ହେଲା ମାତ୍ରକେ ସେମାନେ ଗଙ୍ଗା ଦେବୀ ନେଇକରି ଟଣ୍ଟି କାଟି କରି ଛୁରୀରେ ମାରି ଦଉଥିଲେ। ହଁ, ହଁ। ଆମେ ଟିଭି ସିରିଏଲରେ ଅଲଗା ଦେଖସୁଁ, ପୁରାଣରେ ଅଲଗା ଲେଖା ଅଛି। ଟିଭି ସିରିଏଲରେ ଆମେ କାଣା ଦେଖସୁଁ? ଗଙ୍ଗା ଦେବୀ ଛୁଆ ଜନ୍ମ କଲା ମାତ୍ରକେ ପାଣିରେ ବିସର୍ଜନ କରି ଦଉଥିଲେ ତାଙ୍କର ଛୁଆକେ। କିନ୍ତୁ ପୁରାଣରେ ଲେଖା ହେଇଛେ, ତାଙ୍କର ଟଣ୍ଟିକେ କାଟି କରି ମାରି ଦଉଥିଲେ ଗଙ୍ଗା ଦେବୀ। ତ ଛଅଟା ଛୁଆକେ ଯେତେବେଲେ ମାରିଦେଲେ, ମାରିଦେଲେ। 7 ନମ୍ବରରେ ଶାନ୍ତନୁ ସହି ନାଇଁ ପାଏ। ସହି ନାଇଁ ପାରଲେ। ଯେନ୍ ଦିନ ମତେ ଗଙ୍ଗାରୁ ଯଦି ଗାଙ୍ଗି ବୋଲିକରି କହବ, ସେଦିନ ମୁଇଁ ତମକୁ ଛାଡ଼ି କରି ପଲାବି ବୋଲିକରି ଗଙ୍ଗା ଦେବୀ ସତ୍ୟ କରିବ। ସତ୍ୟ କରିଥିଲେ। ତ ସେଇଦିନ ଶାନ୍ତନୁ 7 ନମ୍ବର ଛୁଆକେ ରଖବା ପାଇଁ ସେଦିନ ତାଙ୍କୁ ଗାଙ୍ଗି ବୋଲିକରି କହିଥିଲେ। ହଁ, ହଁ। ତ ସେଇ ଗଙ୍ଗା ଦେବୀ ମୋର ମନସ୍କାମନା ମୋର ପୂର୍ଣ୍ଣ ହେଇଗଲା ବୋଲିକରି ଛାଡ଼ି କରି ତାଙ୍କର 7 ନମ୍ବର ଛୁଆକେ ସେମାନେ ସ୍ୱର୍ଗବାସ ହେଇଗଲେ। ସ୍ୱର୍ଗବାସ ହେଲେ। ତ ସେ 7 ନମ୍ବର ଛୁଆ କିଏ? କିଏ ଜାନେ କିଏ ହେଇଥିବା? ଦେବବ୍ରତ। ଦେବବ୍ରତ? ହଁ। ଦେବବ୍ରତ ବୋଲେ କିଏ? Who is the Debabrata? ଶାନ୍ତନୁଙ୍କର ଛୁଆ ଦେବବ୍ରତ ତୁମେ ନି ଜାନ? ଯାହାକୁ ଭୀଷ୍ମ ବୋଲିକରି କୁହାଯାଏ। ପିତାମା ଭୀଷ୍ମ ବୋଲିକରି କୁହାଯାଏ। ହଁ, ହଁ। ପିତାମା ଭୀଷ୍ମ ଶରଶଯ୍ୟାରେ ଶୟନ କରିଛନ୍, ସେ ପାଖରେ ମୂର୍ତ୍ତି ବନା ହେଇଛି। ସେଟା ହଉଛି ଶାନ୍ତନୁଙ୍କର ପୁଅ। ତ ଶାନ୍ତନୁ ଯେତେବେଳେ ବଢ଼ି ବସିଲେ, ଗୋଟେ ରାଜାଙ୍କର ରାଣୀ ଯଦି ନାଇଁ ଥିବା ବେଲେ ରାଜ୍ୟଟା ଭଲ କରି ଚଲେ ନାଇଁ ପାରେ। ହୟ ଗୋ। ଦେବବ୍ରତ ବଢ଼ି ବସିଲେ ବୋଲେ। ହଁ, ତ ସେଇ ସମୟରେ ଦେବବ୍ରତ ଯେତେବେଳେ ଚିନ୍ତା କଲେ, ମୋର ବାପା ପାଇଁ ଗୋଟେ ସ୍ତ୍ରୀ ଉପଯୁକ୍ତ, ଯଦି ମାଟେ ଯଦି ନାଇଁ ଆନମା ବେଲେ ମୋର ବାପାଙ୍କର ଦେହ ସବୁବେଳେ ଅସୁସ୍ଥ ରହିବା ବେଲେ। ଆଉ ସେମାନେ କାହାକୁ ବିହା କରିଥିଲେ ଜାଣିଛ? ନିଜର ପୁଅ ହେଇକରି ବାପାକୁ ବିହା କରିଛନ୍। ଆଗୋ ସତ୍ୟବତୀ ନାମେ ଦେଖ ବିବାହ କରିଲେ। ଆଗୋ ସତ୍ୟବତୀ ଦେବବ୍ରତଙ୍କୁ ସତ୍ୟ କରିଥିଲେ। ତ ଗଙ୍ଗା ଦେବୀ ଛାଡ଼ଲା ମାତ୍ରକେ ରାଜା ଶାନ୍ତନୁ ଦ୍ୱିତୀୟ ବିବାହ କରିଥିଲେ। କାହାକେ? କାହାକେ? ସତ୍ୟବତୀକୁ। ତ ସତ୍ୟବତୀ ବାପା ଯେତେବେଳେ ଶାନ୍ତନୁକୁ ତାଙ୍କର ଝିଅ ଦେବାକେ କହିଲେ, ହଁ। ତ ମନା କରିଥିଲେ ସର୍ବପ୍ରଥମ। କାଇଁ ବୋଲି ମନା କଲେ? ତମେ ତ ଦ୍ୱିତୀୟ ବିବାହ କରୁଛ। ହଁ। ତମର ଗୁଟେ ପୁଅ ଅଛି। ଯଦି ମୋର ଝିଅର ରସରୁ ଯଦି ପୁଅ ଝିଅ ଜନ୍ମ ହେବା, ବୋଇଲେ ତମର ବଡ଼ ପୁଅ ରାଜ୍ୟକେ ସମୟ ପସେଇ ଦେବା ତ? ବୋଇଲାକେ ଭୀଷ୍ମ ଚିନ୍ତା କଲେ ଆଉ ସତ୍ୟ କଲେ, ଜୀବନ ଥିବା ପର୍ଯ୍ୟନ୍ତ ମୁଇଁ କେବେ ବି ବିବାହ ନାଇଁ କରେ। ତେବେ ଯାଇକରି ସତ୍ୟବତୀ ଶାନ୍ତନୁ ବିବାହ କରିଛନ୍। ଆଉ ପ୍ରତିଜ୍ଞା କରିଥିଲେ। ଶାନ୍ତନୁଙ୍କର ତ ଦ୍ୱିତୀୟ ବିବାହ ହେଲା ସତ୍ୟବତୀ ସଙ୍ଗେ। ହଁ, ହଁ। ସତ୍ୟବତୀ ମଧ୍ୟ ଦ୍ୱିତୀୟ ବିବାହ ନାଇଁ କଲେ ବି ସେମାନେ ପ୍ରେମ କରି କରି ଛୁଆ ଆଗରୁ ପାଇ ସାରିଛନ୍। କାହାକେ? ଆଗୋ ପରାଶରା ଋଷି ସାଙ୍ଗେ ପ୍ରେମ ଯେ କରିଲେ। ଆଗୋ ପରାଶରା ପରଶରୁ ବ୍ୟାସ ଜନ୍ମ ହେଲେ। ଆମର ଶ୍ରୁତି ବାଳିକା ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍। ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ିକ ରଖିଥାନ୍ତୁ, ବୋଲ ଆନନ୍ଦେ କବାର। ହରି ବୋଲ। ଶାନ୍ତନୁ ଯେନ୍ତା ଦ୍ୱିତୀୟ ବିବାହ କରି କରି ସେମାନେ କରିଥିଲେ। ହଁ, ହଁ। ସତ୍ୟବତୀ ମଧ୍ୟ ତାଙ୍କର ଆଗରୁ, ଶାନ୍ତନୁକୁ ନେଇ ବିବାହ ହେବାର ଆଗରୁ ସେମାନେ ପରାଶରା ଋଷି ସଙ୍ଗେ ପ୍ରେମ ସମ୍ପର୍କ ରଖିଥିଲେ। ଆଉ ପରାଶରା ଋଷିଙ୍କର ଔରସରୁ ଗୁଟେ ଛୁଆ ମଧ୍ୟ ଜନ୍ମ ହେଇଥିଲା, ତାଙ୍କର ନାମ ହଉଛେ ବ୍ୟାସଦେବ। ବ୍ୟାସଦେବ। ରସ ରସ ଯା ଗଡ଼ି ଯାରେ ଯେନ୍ତାକେ ହେନ୍ତା। ବୋଇଲେ ତାଙ୍କର ଦେହ ଥି ତ ରସ ଗଡ଼ି ଯାଇଥିଲା ନା, କାହାର? ସତ୍ୟବତୀ। କିନ୍ତୁ ଯେନ୍ତାକେ ସେନ୍ତା ବୋଇଲେ ପୁଣି ସେମାନେ ସ୍ୱାମୀ ତ କଲେ ଏକେ। ରସ ଯା ଗଡ଼ି ଯାରେ ନନି ଯେନ୍ତାକେ ସେନ୍ତା। ବୋଇଲେ ସତ୍ୟବତୀ ରସ ଗଡ଼ି ଗଲେ ମଧ୍ୟ ଯେନ୍ତାକେ ସେନ୍ତା ଦ୍ୱିତୀୟ ବିବାହ କରେ। ଆଗୋ ଏହି ପରି ଜାଣ ପୁରାଣ ବିଧାନ। ଆହେ ଭୁଲ ଥିଲେ କ୍ଷମା କର ଏ ସଭାର ଜନ। ନନିଲା। ଇଟା ହଉଛେ ଆଜ୍ଞାଙ୍କର ପ୍ରଶ୍ନର ଉତ୍ତର। ହଁ। ରସ ଯା ଗଡ଼ି ଯାରେ ନନି ଯେନ୍ତାକେ ହେନ୍ତା। ସେନ୍ତାକେ ସେନ୍ତା। ବୋଇଲେ ସତ୍ୟବତୀଙ୍କର ଗର୍ଭରୁ ବ୍ୟାସଦେବ ଜନ୍ମ ହେଇଥିଲେ। ହଁ, ହଁ। ତାପରେ ଫେର୍ ଶାନ୍ତନୁ ସତ୍ୟବତୀ ବିହା ହେଇଥିଲେ। ବିବାହ କରିଥିଲେ। ବରାତି ଗଲ। ତାପରେ ଯେ ସତ୍ୟବତୀକେ ଫେର୍ ଥରେ ଦୁଇଟା ପୁଅ ଜନ୍ମ ହେଇଥିଲେ। ହଁ, ହଁ। ଚିତ୍ରବୀର୍ଯ୍ୟ ଏବଂ ବିଚିତ୍ରବୀର୍ଯ୍ୟ। ହଁ, ହଁ। ସେମାନେ ଅମ୍ବା ଅମ୍ବାଲିକାକୁ ବିବାହ କରିଥିଲେ। ଅମ୍ବା ଅମ୍ବାଲିକା ବିବାହ କଲା ମାତ୍ରକେ ସେ ଚିତ୍ରବୀର୍ଯ୍ୟ ଏବଂ ବିଚିତ୍ରବୀର୍ଯ୍ୟର ମୃତ୍ୟୁ ହେଇଥିଲା। ସେଇ ପରାଶରା ଋଷି ଆସିକରି ତାଙ୍କର ଭାଇ ବହ ସଙ୍ଗେ ପିରତି କଲେ ବୋଲିକରି ଧୃତରାଷ୍ଟ୍ର, ପଣ୍ଡୁ ଏମାନେ ପଛେ ଜନ୍ମ ହେଇଛନ୍ତି। ଏଇଟା କାହିଁ ପୂର୍ବ ପୁରୁଷର କଥା। ନନିଲା, ଇ ମାଟିର୍ ପିଣ୍ଡ ମାଟି ଦିନେ ଆରେ ମିଶି ଯିବା। ମିଛ ମାୟା ଆରେ ଖେଲ ଘର ସରି ଯିବା। କେତେ ବଲୁ ମୋରା ମୋରା, ଆରେ କେହି ନୁହେଁ କାହା, ହାୟ ରେ ମୂଢ଼ ମନ। ଆରେ ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ସା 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 ସା, ପାନି ରେ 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 ରେ, ସା ନି ରେ ଗା ଗା ସା ନି ରେ ନି ସା ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟି ପିଣ୍ଡ, ଆରେ ମାଟି ଦିନେ ମିଶି ଯିବା। ମିଛ ମାୟା ଖେଲା ଘର ସରି ଯିବା। କେତେ ବଡ଼ ମୋର ମୋର, ଆରେ କେବେ ନୁହେଁ ମୋର। ଇ ଦୁନିଆ ଦି ଦିନିଆ, କେତେ ଦେଖବେ ସପନ। ଦି ଦିନିଆ, କେତେ ଦେଖବେ ସପନ। ଏ ତୁଇ ଆଇଛୁ ବଇଲେ ବେଲା, ତୁଇ ଯିବୁ ରେ ମନେ ଦେଲା, ବନା ଦେଲେ କେହି ସାଙ୍ଗେ ସତେ ନାଇଁ ଜାନ, ହାୟ ରେ ପାଗେଲା। ପଦ ପଦକୁ ସୁଧାରସ କହନ୍ତି ଜଗନ୍ନାଥ ଦାସ। ଦାସ। ପଦରେ କବି କାଏଁ ବୋଲି ଲେଖିଲେ? କାଁ ବୋଲି ଲେଖିଲେ? କି ତୁଇ ଆଇଛୁ ବଇଲେ ଏକେଲା। ସାହୁ ଶ୍ରୀ ଶ୍ରୀ ପ୍ରଶ୍ନ ଉତ୍ତର କହିବା ସମୟରେ ମହାପ୍ରଭୁ କିଛି ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ, ବୋଲ ଆନନ୍ଦେ ସାଗର ଏକବାର। ହରି ବୋଲ। ସେହି ମା ବିନ୍ଧ୍ୟବାସିନୀ ସଦା ସର୍ବଦା ତାଙ୍କୁ ମଙ୍ଗଳମୟ କରନ୍ତୁ ଏକବାର। ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ବୋଲ। ତାଙ୍କର ଚଲା ବାଟରେ ସେଇ ବାବା ବିଶ୍ୱକର୍ମା ସଦା ସର୍ବଦା ମଙ୍ଗଳ କରନ୍ତୁ ଏକବାର। ହରି ହରି ବୋଲ। ଆଉ ପ୍ରେମ ସେ ଏକବାର। ତୁଇ ପଦରେ କବି କାଁ ବୋଲି ଲେଖିଲେ? କାଁ ବୋଇଲେ? ହି ତୁଇ ଆଇଛୁ ବଇଲେ ଏକେଲା, ଏ ତୁଇ ଯିବୁ ରେ ମନ ଏକେଲା। ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଜାନ, ହାୟ ରେ ପାଗେଲା। ତ ଦାଦା କାଣା କହିଥିଲେ ଜାଣିଛ? ଆମେ ଯେତେବେଲେ ମଣିଷ ଜନ୍ମ ପାଇଛୁଁ, ମର୍ତ୍ତ୍ୟ ମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ମଧ୍ୟ ମରଇ। ଜନ୍ମ ହେବା ମାତ୍ରକେ ମୃତ୍ୟୁ ସୁନିଶ୍ଚିତ। ମରିଗଲା ପରେ ଆମକୁ ଖଇ, କଉଡ଼ି, ଛକଣ୍ଡ କାଠ, ଖଇ ବେଲେ ଆମର ଭାଷାରେ ଭୁଜା, ଲିଆ କହେସନ୍। ତ ଲିଆ କାଁ ହେଲା ଯେ ଖଇ କଉଡ଼ି ବିଛି ବିଛି କରି ମଶାଣି ପଦାରେ ନେସନ୍। ଯାଏସନ୍। ଖଇ ଏବଂ କଉଡ଼ି ବେଲେ ପଏସା। ବଞ୍ଚିଥିବାର ତକ୍ ମାନବ ଜୀବନ ପାଇଛୁ ମାନେ ଇ ଦେହରେ ଗର୍ବ ଭରି ରହେସି। ଆଚ୍ଛା, ଆଚ୍ଛା। ଯଦି କାଏଁଥିର୍ ଲାଗି ଗର୍ବ ରହେସି? ଇ ପଏସା ଲାଗି। ଇ ପଏସା ଯଦି ଆମେ କମାମା, ମା କେ ମା ବୋଲି କରି ନାଇଁ ମାନବା କଲି ଯୁଗରେ। ବାପା କେ ବାପା ବୋଲି କରି ନାଇଁ ମାନବା। ଭାଇ କେ ଭାଇ ବୋଲି ନାଇଁ ମାନବା। ସ୍ନେହ ମମତା ସବୁ ପଏସା ପାଇଁ ଭୁଲି ଯାଉଛନ୍। ସେଥିର୍ ଲାଗି ମରିଗଲା ବେଲେ ପଏସା କାଏଁ ହେଲା ବିଛା ହେସି? କାଏଁ ହେଲା ଯେ ଗୋ? ମରିଗଲେ ତ ବୋହି ନଉଥିସନ୍ ଶବକେ, ଖଇ ଏବଂ କଉଡ଼ି ବିଛା ଯାଏସି। ତ ସେ ମଲା ଶବକେ କୁହାଯାଏସି ଯେ ଜୀବନ ଥିବାର ପର୍ଯ୍ୟନ୍ତ ତ ଇ ପଏସା ପାଇଁ ତୁଇ ଗର୍ବ କରି କରି ବଞ୍ଚିଲୁ। ଇହାଦେ ତ ତୁଇ ମରି ଯାଇଛୁ, ତୋର କାଣା ଇ ପଏସା ନେଇକରି ଯିବାର ତୋର ତାକତ ଅଛେ? ଯଦି ବି ତୋର ତାକତ ଅଛେ ବୋଲେ ଇ ଖଇ କଉଡ଼ି ବିଛା ହେଇଛେ, ଇ ପଏସା କେ ତୁଇ ବେଟି କରି ତୋର ମଲା ପାସ୍କେ ନେଇକରି ଯା। ନେଇକରି ଯାଇ ଦେଖ। ସେ ମଲା ଶବ କାଣା ମଲା ପଏସା କେ ବୋହି କରି ନେଇ ପାରବା? ନାଇଁ, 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 ନାଇଁ ପାରେ। ତେଣୁ କରି କରି ହଁ। ଜୀବନ ଥିବାର ଯାଏ ଖାଲି ଟଙ୍କା ପଇସା ହେବା। ହୀରାପୁର ଗ୍ରାମରୁ ଆସିଥିବା ହୀରା, ତାଙ୍କର ନାଁ ରାଜ୍ୟ ଓଡ଼ିଶା। ଧ୍ୱଜରାଜ ସାହୁ। ଧ୍ୱଜରାଜ ସାହୁ। ଶୁଣ ତ ହବ ବାପା, ସମସ୍ତଙ୍କର କଳାରେ 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ପ୍ରଦାନ କରିଛନ୍, ପ୍ରଦାନ କରିଛନ୍। ସେମାନେ ଗୁଟେ ବିକଳାଙ୍ଗ ଲୋକ। ହଁ, ହଁ, ହଁ। ସଦା ସର୍ବଦା ସେଇ ରାଧା କୃଷ୍ଣ, ସେଇ ମା ବିନ୍ଧ୍ୟାବାସିନୀ, ହଁ, ତାଙ୍କର ଚଲା ବାଟରେ ପୁଷ୍ପ ବୃଷ୍ଟି କରନ୍ତୁ, ବୋଲ ଆନନ୍ଦେ ଏକବାର। ହରି ବୋଲ, ହରି। ତେଣୁ କରି କରି ମଲା ସମୟରେ ଶବକେ ପଇସା ବିଛା ଯାଏସି। ହଁ, ହଁ। ଇ ପଇସା ପାଇଁ ଯେନ୍ ଗର୍ବ କରୁଛୁ, ଇ ପଇସା କେନା ତ ନେଇକରି ଯିବୁ। ତେଣୁ କରି କରି ଜୀବନ ଥିବାର ପର୍ଯ୍ୟନ୍ତ ସବୁ କିଛି ପଇସା ନୁହେଁ, ସ୍ନେହ, ମମତା, ସମସ୍ତଙ୍କୁ ମିଳିମିଶି କରି ଆମେ ରହିବା। ହଏ କହ। ହି ତୁଇ ଆଇଛୁ ବଇଲେ ଏକେଲା, ହି ତୁଇ ଯିବୁ ରେ ମନ ଏକେଲା। ଆରେ ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ଏ ତୁଇ ଆଇଛୁ ବଇଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଆମର୍ କୁଟୁରମୁଣ୍ଡା, ହଁ, ଗୁଣ୍ଡୁରୁଝର, ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର, ନୂଆପଡ଼ା କି ଛତିଶଗଡ଼ ଆଏସି ସେଟା? ନୂଆପଡ଼ା ପାଖାପାଖି ଛତିଶଗଡ଼। ହଁ, ଗୁଣ୍ଡୁରୁଝର ଗ୍ରାମର। ଆମର ଭଉଣୀ ଜଣେ ସମ୍ମାନ ସହିତ 100 ଟଙ୍କା ପ୍ରଦାନ କରିଛନ୍। ଗୁଣ୍ଡୁରୁଝର। କେତେ ସୁନ୍ଦର କରି ଘରୁ ଲେଖିକରି ଆଣିଥିବେ, ଏଇଟା ତ ଇନୁ ଲେଖଲାଟା ନୁହେଁ ସେ। ଏଇଟା ବେଲେ ପ୍ରିଣ୍ଟ ଆଉଟ କରାଯାଇଛି।